ଜୁହାର, ମୁଇଁ ପିଙ୍କି ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ LP Sambalpuri ବ୍ଲଗ୍‌କେ। କେହି ବି ଚ୍ୟାନେଲ୍‌ରେ ନୂଆ ଅଛ ବେଲେ ସବସ୍କ୍ରାଇବ୍ କରିଦେବ, ଭିଡିଓଟା ଭଲ୍ ଲାଗଲେ ଲାଇକ୍‌ଟେ କରିଦେବ। ଭିଡିଓ ଦେଖୁଛ ଲେକିନ୍ କିହେ ସବସ୍କ୍ରାଇବ୍ ନାଇଁ କରବାର୍ କି ଲାଇକ୍‌ଟେ ବି ନାଇଁ କରିଦେବାର୍। ପ୍ଲିଜ୍ ଲାଇକ୍‌ଟେ ଆଉ ସବସ୍କ୍ରାଇବ୍‌ଟେ କରିଦେବ। ଆଉ ଇଟା ମୁଇଁ ସକାଲୁ ଉଠିଲି, ବହୁତଟେ ବର୍ଷା ହଉଥିଲା ଆଉ ବାଦଲ ପାଗ କରିଥିଲା, ପୁରା ଅନ୍ଧାର ହୋଇଥିଲା, ଅନ୍ଧାର ଦିଶୁଥିଲା ସବୁଆଡ଼େ। ଆଉ ଇଟା ମୁଇଁ ଖୁରିକିନା ବୁତରେଇ ଦେଲି, ଥିର୍ ପାଏନ୍ ସବୁ ଫିକିଦେଲି ଯେତେ ଥିଲା। ଆଉ ଘର୍ ଦୁଆର୍ ବଣ୍ଢେଇ ବୁଣ୍ଢା ଦେଲି। ଆଉ ଆଡବେଷ୍ଟର୍ ନୁ ଆମର୍ ପାଏନ୍ ପଡୁଛେ ଘର୍ ଭିତରେ ବେଲେ ସବୁଆଡ଼େ ଲାଲ୍ ଲାଲ୍ ହେଇଯାଉଛେ ପୁରା ତଲ୍‌ଟା, ସିରମେଣ୍ଟ ଯେନ୍ କରିଛୁ। ଆଉ ଇଟା ଖୁରିକିନା ବୁତରେଇ ଦେଇଥିଲି, ଖୁରିକିନା ମାଜି ଦେଇଛେଁ। ଆଜକା ରାଏତ୍ ସରତା ପୁରା ଲାଇନ୍ ନାଇଁ, ଦିନ ସାରା ଫିର୍ ଲାଇନ୍ ନାଇଁ। ପୁରା 1 ବଜେ ନ ଲାଇନ୍ ପଲାଲା ଯେ ରାତିର 9 ବଜେ ଆସିଛେ ଆମର୍ ସିନ୍ଦୁର ପଙ୍କରେ। ଆଉ ଇଟା କହୁଛେଁ, ଭଏସ୍ ଓଭର୍ ଦଉଛେଁ ତାର୍ ଆରେ ଦିନର୍ ସକାଲେ। ଆର୍ ମୁଇଁ ଖୁରିକିନା ମାଜି ମୁଜା ସାରଲି। ଆଜ୍ କେତେ ଅସୁବିଧାରେ ପୁରା ଇଏ କରି ଖୁରିକିନା ମାଜି ମୁଜା ସାରଲି। ଆଉ ଇଟା ଟିକେ ଦେଖ, କେତେ ବର୍ଷା ହେଇଥିଲା। ଇଟା ପୁରା ପାଏନ୍ ସବୁଆଡ଼େ ପଲେଇ ଯାଇଥିଲା। କେତେନିଟେ ବର୍ଷା ଟିକେ ହେଲା ଆଉ ଫିର୍ ବାଦଲ ବହୁତ କରୁଥାଏ। ଇଟା ଭିଡିଓ। ଆଉ ଇଟା ବାହାରକେ ବାହାରଲୁ, ବର୍ଷା ଛାଡ଼ଲା, ବ୍ରସ୍ କରବାର୍ ଲାଗି ବାହାରକେ ବାହାରଲୁ ବେଲେ ଇଟା କଥା ଲାଗୁଥିଲେ ଆଉ ଦୁହି ବାବୁ ଛୁଆ ଖେଲୁଥିଲେ ଇଟା। ତ ତାକର୍ ଭିଡିଓ ଟିକେ ବନେଇ ପକାଲି। ଆଉ ଆଜି ନାସ୍ତାଟା କଲୁ, ହେଇ ରୁଟି ଆଉ ଆଲୁ ଭଜା କଲୁ। ତ ସବୁଦିନ ହେଇ ଗୁଟେ ଜିନିଷ୍ ଦେଖାବାର୍‌କେ ଭଲ୍ ନାଇଁ ଲାଗେ, ତ ହେଟା ମୁଇଁ ନାଇଁ ଦେଖିନୁ ଆଜକା। ଆଉ ଇଟା କାମ୍ ଯାଉଛନ୍। ଆଉ ବାବୁ ଛୁଆକେ ଦେଖ, କେନ ଡୁଙ୍ଗୁଛେ ଯେ ସେ ଲିସା ଘରର୍ ହେନ। ତାକର୍ ଘରକେ ଢୁକି ଯାଇଛେ ଆର୍ ତାକର୍ ଘରୁ ବାହାରୁ ନାଇଁ ଥାଇ ହେଟା। ବେଲେ ଏ ବାବୁଆ ଦେଖ୍, ଆ ଦେଖ୍ ବଏଲି ବେଲେ ଟିକେ ଡୁଙ୍ଗି ଦେଖଲା ଆଉ ତାକର୍ ଘରେ ହିନ ଥିଲା। ତାପରେ ମୁଇଁ ଇଟା ଜାନୁକେ ପଢ଼େଇ ପଠେଇଦେଲି ଆଉ ମତେ ମାଷ୍ଟ୍ରାନ୍ ଫୋନ୍ କଲେ ଅଙ୍ଗନବାଡ଼ିର, ଆସ ଛତୁଆ ନେଇଯିବ ବୋଇଲେ। ବେଲେ ଗଲି ଆଉ ଛତୁଆ ଆଉ ଅଣ୍ଡା ଗୁଟେ ବାବୁ ଛୁଆର ଧରିକରି ଆସ୍‌ଲି। ବାବୁ ଛୁଆ ଶୁଇଥିଲା ଆର୍ ମୁଇଁ ତାହାକେ ଯାଇଥିଲି ଛାଡ଼ିକରି ଛତୁଆ ଯୋଡ଼ି ଆଉ ଅଣ୍ଡା ଗୁଟେ ଆନ୍‌ଲି। ଆଉ ତାପରେ ଆନ୍‌ଲି ଆଉ ବାବୁ ଛୁଆ ଶୁଇଥାଏ, ଏଇଟା ତାରେ ସିଝେଇ ନେଲି, ଆଲୁ ଆଉ ଅଣ୍ଡା ସିଝେଇ ଦେଲି ଆଉ ତାପରେ ଏଇଟା ରାନ୍‌ଲି। ଆଜକା ବୁଧବାର ଏ ଆଉ ବଜାର୍ ନାଇଁ କରିଥାଇ ନ, ବଜାର୍‌ଟା ତ ଆର ବେଲେ ହେବା ନା, ବେଲେ ବଜାର୍ ନାଇଁ କରିଥାଇ। ଆଉ ଇଟା ମୁଇଁ ଅଣ୍ଡା ଗୁଟେକ ରାନ୍ଧିଦେଲି, ଆମେ ଦୁହି ମା ପୁଅ ଖାଏମୁ, ବଡ଼ଟା ତ ପଢ଼ି ଯାଇଛେ, ଇସ୍କୁଲେ ଖାଏବା। ତ ଏଇଟା ମୁଇଁ ପିଆଜକେ ଭାଜିଦେଲି ପୁରା ଲାଲ୍ କରି କରି। ବାବୁ ଛୁଆ ଶୁଇଥିଲା, ହିଟି ପଡ଼ଲା ବେଲେ କାନ୍ଦି କାନ୍ଦି ସେ ଶୁଇ ପଡ଼ଲା। ଆଉ ଏଇଟା ମୁଇଁ ତ ଏଇଟା ପିଆଜକେ ଭାଜିଦେଲି, ଆଉ ତାପରେ ମୁଇଁ ଏଥି ହଲ୍‌ଦି ଟିକେ, ନୁନ୍ ଟିକେ, ଜିରା ଗୁଣ୍ଡ ଟିକେ, ମିଟ୍ ମସଲା ଟିକେ, ସବୁ ଟିକେ ଟିକେ ଦେଇଦେଲି। ଆଉ ଟମାଟର୍ ନାଇଁ ଦେଇ, ନାଇଁ ଥାଇ ଟମାଟର୍। ତ ବଜାର୍ ତ ଆର ବେଲେ ହିଁ ହେବା ନା, ବୋଲେ ହେତେ ବେଲେ ହିଁ କର୍ମି ବଜାର୍, ହେତେ ବେଲର୍ ଭିଡିଓ ଦେଖବ ଯେ। ଆଉ ଲାଇକ୍ ଟିକେ ନାଇଁ କରବାର୍, ସବସ୍କ୍ରାଇବ୍ ବି ନାଇଁ କରବାର୍ ୟାର୍, କରିଦେବ ଟିକେ ଟିକେ ପ୍ଲିଜ୍। ଆଉ ତାପରେ ଏଇଟା ମୁଇଁ ଆଜକା କାଁ ହେଲା ନା, ବାବୁ ଛୁଆ ପଢ଼ିଗଲା ଜାନୁ, ବର୍ଷା ଟିକେ ଟିକେ ହଉଥିଲା ତାର୍ ପଢ଼ିଗଲା ବେଲେ। ବେଲେ ଆଜକା କାଣା ହେଲା ନା, ତାର୍ ଛୁଟି ହେଲା ବେଲେ ବହୁତଟେ ବର୍ଷା ହଉଥିଲା ପୁରା। 4 ବଜେକେ ଯେନ୍ ଛୁଟି ଆସି ହେତେ ବେଲେ 2 ବଜେନ କେତନିଟେ ପୁରା ବର୍ଷା ହେଲା ଯେ, ହେଲା ଯେ ପୁରା ବହୁତଟେ ବର୍ଷା ହଉଥାଏ, ଚଡ଼କ୍ ଫେର୍ ମାରୁଥାଏ, ବହୁତଟେ ଚଡ଼କ୍ ମାରୁଥିଲା ଆଉ ବର୍ଷା ହଉଥିଲା ଯେତେବେଲେ ମୁଇଁ କେନ୍ତା କରସିଁ ବେଲି, ଆଉ ବାବୁ ଛୁଆକେ କେନ୍ତା ନେଇଯିମି ବେଲି। ଆଉ ଇଟା ମୋର୍ ଖାନା ଏ, ଦେଖ, ପଖାଲ୍ ଭାତ୍ ଆଉ ଗୁଟେ ଅଣ୍ଡା ଆଉ ଆଲୁ ଭର୍ତ୍ତା ଯେନ୍ କରିଥିଲି। ତ ଜାନୁକେ ତେହେରେ ଛତା ବାହାର୍ କର୍ଲି ଆଉ ନେଇଗଲି। ଆର୍ ତେହେରେ ଆସ୍ଲି ଆରୁ ଭି କେତେ ବର୍ଷା ହଉଥାଏ, ଲାଇନ୍ ତ ଥାଇ ନାଇଁ, 1-2 ବଜେନ ପୁରା ନାଇଁ ଥାଇ ଯେ 8:30 ବଜେ ତକ୍। ଭଲେ ମୁଇଁ ସକାଲେ ଭାତ୍ ଯୁଡ଼େ ରାନ୍ଧିଥିଲି ଯେ ସେ ଭାତ୍ ଥିଲା, ଆଉ ସେଟା ଥିଲା। ଆଉ ସେଟା ବଜାର୍ ଯେତେବେଲେ ଆଇଲି କାମ୍ ନୁ ବଜାର୍ କରି କରି, ହେତେବେଲେ ଯାକିର୍ ସେ ଭାତ୍ ଯୁଡ଼ାକ ଆମେ ଖାଏଲୁ। ତ ଇଟା ଦେଖ, ବାବୁ ଛୁଆ ମୋର୍ ଲିପଷ୍ଟିକ୍ କାଣା କରୁଛେ ଯେ, ନିଜେ ଆନି ପକେଇଛେ। କେତେ ଉପରେ ରଖିଥିଲି, ହେଲେ ବି ନିଜେ ବାହାର୍ କରି କରି ସେ ଆନି କରି ଖେଲୁଛେ। ଆର୍ ଲିପଷ୍ଟିକ୍ ଦେଖ, ହଁ, ଚଣେ ମାଖୁଛେ। ମୋର୍ ସୁନା ରାଜା ଲିପଷ୍ଟିକ୍ ମାଖୁଛେ, ଲାଇକ୍‌ଟେ କରିଦେବ ମୋର୍ ସୁନା ରାଜା, କହିଦେ ତ, ଲାଇକ୍ କରବ। ମୋର୍ ବିଟି ନେବା ଗୁଟେ ଲାଇକ୍ କରିଦେବ। ଲିପଷ୍ଟିକ୍ ମାଖୁଛେ, ଲାଇକ୍ କରିଦେବ ବୋଲୁଛେ। ଅଛି, ବର୍ଷା କେତେ ଏଠି ପୁରା ହଉଛେ। ତ ଶୁଣଲ, ସେ ଲିପଷ୍ଟିକ୍ ମାଖୁଥିଲା, କହେଲା କି ଲିପଷ୍ଟିକ୍ ମାଖୁଛେଁ, ଲାଇକ୍ ଟେ କରିଦେବ ବୋଲି। ନାଇଁ ମାନେ, ଲିପଷ୍ଟିକ୍ ଯେନ ବି ଦେଲେ ସେ ବେଟି ଆନ୍ସି ଆଉ ମାଖି ବସ୍ସି ଏକେସାରି। କେତେ ହି ମନା କରବ, ବିଲକୁଲ ନାଇଁ ମାନେ। ତ ମାଖୁଥିଲା ଦେଖ, ବିଲକୁଲ ଛଡ଼ାଲେ ତ କେତେ ଟେ କାନ୍ଦବା ଯେ ନାଇଁ କହନ, ବହୁତ ଟେ କାନ୍ଦସି। କିଏ ପିଟି ଦେଲା, ମାରି ଦେଲା ନ ବଲବ ହେନ୍ତା କାନ୍ଦବା। ତ ମାଖୁଥାଉ ବଏଲି, ଆଉ ଏଟା ମାଖୁଛେ ତାପନେ ଦେଖ। ଆଉ ଇଟା ସେ ଟାଇମ୍ ହେଇଯାଇଥିଲାନ, 4 ବାଜି ଯାଇଥିଲାନ। କେତନିଟେ ପୁରା ବର୍ଷା ହଉଥିଲା ବୋଲେ ଜାନୁ କି କିଏ ନେଇଯିବା, କେନ୍ତା କର୍ମି, କାଣା କର୍ମି ବୋଲି ଭାବଲି। ସେ ତାକୁ ଫୋନ୍ କଲି ବୋଲେ ସେମାନେ ବୋଇଲେ ମୋର୍ କାମ୍ ନ ଲେଟ୍ ହେବା, ତମେ ନିଜେ ଯ ଆନି ପକାବ ବୋଇଲେ। ତ ଦେଖ କେତେ ପୁରା ବର୍ଷା ହଉଥିଲା, ପାଏନ୍ ତ ଆମର୍ ଘରକେ ଢୁକି ଆବାର୍ ବଡ଼୍ ବିଲ୍ ନାଇଁ, ପୁରା ଢୁକି ଆଇଥିଲାନ ପାଲକେ ଅଧା। ଆଉ ଇଟା ଏତେଟେ ବର୍ଷା ହଉଥିଲା ଆର୍ ଚଡ଼କ୍ ଫେର୍ ସେଥି ମାରଲା। ବେଲେ ତେହେର ନେଇଗଲି ସେଟାକେ ଯେନ୍ତା ହେଲେ ବି। ଆଉ ଇଟା ଦେଖ ରାଏତ୍ ହେଇଗଲା, ଲାଇନ୍ ତ ଥାଇ ନାଇଁ ନା, 9 ବଜେ ତକ୍ ଲାଇନ୍ ନାଇଁ ଆସି। ତ ବେଡସିଟ୍ ଭିଜିଗଲା ଆମର୍ ଅଧା, ଆଡବେଷ୍ଟର ଉପରୁ ପାଏନ୍ ପଡ଼ିକରି। କିଏ ଜାନେ କେନ୍ତା ପାଏନ୍ ପଡ଼ଲା ଯେ, ବାକି ପାଏନ୍ ପଡୁଥିଲା। ଆଉ ତେହେର ଇଟା ଛୁଆମାନେ ଲାଇଟ୍ ମାରିକରି ମୁଇଁ ଖେଲଉଛେ ଛୁଆମାନକୁ। ଆଉ ସକାଲର୍ ଭାତ୍ ଥିଲା ତ ସେ ଭାତ୍ ହି ଆମେ ଖାଏଲୁ। ଆଉ ଇଟା ଛୁଆମାନେ ଖେଲୁଛନ୍। ତାପରେ କାମ୍ ନ ଇଟା ଆସ୍ଲେ ଆଉ ଇଟା ବଜାର୍ ସାମାନ୍ ଧରିକରି ଆସ୍ଲେ ହେବାଟୁ। ତ ଦେଖ, ଭିଡିଓରେ ଦେଖେଇ ଦଉଛେଁ, ଅଧା ରଖିଦେଲିନ ଆଉ ଏଟା ଅଧା ମୁନାଥି ଅଛେ। ସବୁ ଦାଏଲ୍ ଦୁଲା, ବାଇଗନ୍, ଜହ୍ନି ଆଉ କୁନ୍ଦୁରୁ, ପୁଟଲ୍, କାକିର୍, ମୂଲା ସବୁ ଆନ୍ଲେ। ଆଉ ଇଟା ସଜେଇ ସଜେଇ ରଖି ଦଉଛେଁ। ଇ ଟାଇମ୍କେ ଲାଇନ୍ ଆଇଥିଲାନ ବେଲ୍ ନାଇଁ ଆସିଥାଇ ସାୟଦ୍, ନାଇଁ ଆସିଥାଇନ। ଆଉ ଇଟା ତେହେରେ ଲାଇନ୍ ଆଏଲା, ଲାଇନ୍ ତେହେରେ ଆଏଲା। ଆଉ ଇଟା ଛୁଆ ଆମର୍ ଟିଭି ଲଗେଇ ନେଲୁ ସାଙ୍ଗେ ସାଙ୍ଗେ, ତ ଇଟା ଦେଖିଲେ, ଟିଭି ଦେଖିଲେ। ଆଉ ଆମେ ଖାଏଲୁ, ଖାଏଲା ବେଲେ ଭିଡିଓ ନାଇଁ ବନେଇନ। ପୁରା 9 ବାଜି ଯାଇଥିଲାନ, ଛୁଆମାନେ ଝୁମରୁଥିଲେ ହେତେବେଲେ। ତ ଇଟା ଭିଡିଓଟା ଏତେ ଥିଲା, ପ୍ଲିଜ୍ ଲାଇକ୍ ଟେ ଆଉ ସବସ୍କ୍ରାଇବ୍ ଟେ କରିଦେବେ। ଫିର୍ ଭେଟ୍ ହେମା ଗୁଟେ ନୂଆ ବ୍ଲଗ୍ରେ, तब तक के लिए ବାଏ ବାଏ।